ହ୍ୟାଲୋ ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଏସ୍ କେ ପତି। ଆଉ ଆପଣମାନେ ବହୁତ ଭଲରେ ଥିବେ ଆଶା ଓ ବିଶ୍ୱାସ। ଆଉ ଦର୍ଶକ ବନ୍ଧୁ, ଆମର ତ ଯାହାକି ଥିଲା, ଯାହାକି 24 ତାରିଖ ଯେନ୍ ପ୍ରୋଗ୍ରାମଟା ଥିଲା ଲଡୁଗାଁରେ, ଯାହାକି ବର୍ଷା ଯୋଗୁଁ ବାତିଲ ହେଇଥିଲା। ଆଉ ବହୁତରୁ ବହୁତ ବର୍ଷା ହେଇଥିଲା ସେଦିନ। ଭିଡ଼ିଓରେ ଆପଣମାନକେ ନାଇଁ କରିପାରେ, କାଁ କାଜେ କି ଇଫା ଯାହାକି ସାମାନ ଖୋଲବାରେ ବ୍ୟସ୍ତ ରହିଗଲି, ଯାହାକି ବୋଇଲେ ପୁରା ସବୁ ଜିନିଷଟା ଭିଜିଗଲା ପୁରା, ପୁରା ଖୁବ୍ ବହୁତ ବରବାଦ ହେଇଗଲା ସେଦିନେ। ଆଉ ଯାହାକି ସେଥିରେ ଆଉ ଥରେ ଯାହାକି ପ୍ରୋଗ୍ରାମ ଆସିଲୁ ଯାହାକି ଲଡୁଗାଁକେ, ଆଉ ସେଟା କଲୁ ଆମେ ଆଜି 31 ଯାହାକି 12ରେ, 31 ନାଇଁ, 30 ତାରିଖରେ ଯାହାକି ପ୍ରୋଗ୍ରାମଟା ରହି, ଆଜି ରାତିରେ ସରିଗଲା। ଆଉ ଯାହାକି 31/12/2024 ଆଜି ଯାଉଛୁଁ ଦର୍ଶକ ବନ୍ଧୁ ନୂଆଗୁଡ଼ା ଝରିଗାଁ। ଆସନ୍ ଦର୍ଶକ ବନ୍ଧୁ, ସେ ଜାଗାରେ ଆଜି ପୁରା ଫୁଲ୍ ବୋବାଲ ହେବା ଯାହାକି। ଆଉ ଦର୍ଶକ ବନ୍ଧୁ, ଆଜି ଯାହାକି ବହୁତ ଦୁଃଖର ଘଟଣା ଗୋଟେ ବି ଘଟିଥିଲା। ଆଉ ଆମର ପ୍ରତୀକ ଭାଇ ଯେନ୍କି ଆମର ହିରୋଇନ୍ କରସନ୍, ତାର ଯାହାକି ଆକ୍ସିଡେଣ୍ଟ ହେଇଗଲା କାଲି। ଆଉ ସେଥି ତାର ଅନୁପସ୍ଥିତିରେ ଆମର ଜନକ ଦାଦା ଆସିକରି କାମ ଚଲେଇଛନ୍, ସେ ଦାଦାକେ ବହୁତ ବହୁତ ଧନ୍ୟବାଦ। ଆର୍ ଚଲନ୍, ଆଜି କାଣା କାଣା ହେଇଛେ ଯେ, ଆଉ ବହୁତ ଖୁସି ବି, ଆକ୍ଚୁଆଲି ଆଜି ବହୁତ ଖୁସି ଲାଗଲା, ଯାହାକି ବହୁତ ବହୁତ ଜିନିଷ ଆକ୍ଚୁଆଲି ଆଜି ହେଇଛେ। ଆରୁ କାଣା କହେମା ତା, ଯାହାକି ପ୍ରତୀକ ଭାଇ କାଜେ ବହୁତ ମନ ଦୁଃଖ ଲାଗୁଛେ, ଯାହାକି ଆଉ ଭାଇଟା କାଲି ଯାହାକି ତାର ଟିକେ ଆକ୍ସିଡେଣ୍ଟ ହେଇଗଲା, କିଛି ହେତ୍କି ଆଘାତ ନାଇଁ ହେଇ, କିନ୍ତୁ ବି ଟିକେ ମାଡ଼ ହେଇଛେ। ତାର ମୁହଁରେ ଟିକେ ଦାଗ ଦୁଗ ହେଇଛେ, ଆରୁ ପେଟ୍ରେ ଟିକେ ହେଇଛେ। ଆଉ ହେତେ କିଛି ନାଇଁ ହେଇଥିଲେ ବି ଭଗବାନ ଧର୍ମେ କିଛି ନାଇଁ ହେଇ, ସେ ଭଲ୍ ଅଛେ ନିହାତି ଭାବେ। ଆଉ ଦର୍ଶକ ବନ୍ଧୁ, ଆଜି ଜନକ ଦା ଆସିଛନ୍, ଜନକ ଦା କାଣା କେନ୍ତା କରିଛନ୍ ତାଙ୍କର ଟିକେ ଦେଖମା ଚାଲ, ଆରୁ ଭିଡ଼ିଓରେ ଲାଗି ରହିତନ୍ ଆଜି କାଣା କାଣା ଘଟିଛେ ଯେ। ଦର୍ଶକ ବନ୍ଧୁ, ଯାହାକି ଆମର ଆଜି ତ ଲଡୁଗାଁରେ ପ୍ରୋଗ୍ରାମଟା ଥିଲା, ଆଉ ଯାହାକି ଆକ୍ଚୁଆଲି ଦୁଇ ଜଣକେ ବେଷ୍ଟ ଆକ୍ଟର ଭାବେ ଯାହାକି ଆମର ଲଡୁଗାଁର ଗ୍ରାମବାସୀ, ଯାହାକି ଆମର ଯେନ୍କି ମା ମାନେ ଆକ୍ଚୁଆଲି ଏଟା କମିଟି ତାକର ଗଠନ କରି କରିଥିଲେ। ଆଉ ଯାହାକି ଆମର ପଦ୍ମାବତୀ ଆରୁ ଆମର କାଲିଆ ସାର୍ ଯାହାକି କମେଡି ଆଜ୍ଞାକେ ଦୁଇ ଜଣକେ ଯାହାକି ସମ୍ମାନିତ କରିଛନ୍, ବହୁତ ଖୁସିର କଥା ହେ ଯାହାକି। ଆଉ କେତେ ଗର୍ବ ଲାଗୁଛେ ଟିକେ କହନ୍ ଯାହାକି ପଦ୍ମାବତୀ। କେଁ କାଜେ ବେଲେ କି ଆମେ କଳାକାର ଜୀବନରେ ଆମକେ ଏତ୍କି ଭଲ ପାଇବା ଦଉଛନ୍ ସବୁ, ଆମେ ଯେନ୍ତା ଛୋଟିଆ ଛୋଟିଆ କଲାରୁ ଏତ୍କି ଆଗକେ ବଢ଼ିଛୁଁ ଯେ ଆମକେ ଏତ୍କି ଭଲ ପାଇବା ଦଉଛନ୍, ଏତେ ପ୍ରଶଂସନୀୟ, ଏତେ ପ୍ରଶଂସା କରି କରି ଯେନ୍ ମାନପତ୍ର ଯାହା ବି ହଉ, ମାନପତ୍ର ଯାହା ବି ହଉ, ପୁଲତଲା ଯାହା ବି ହଉ, ପ୍ୟାର ସେ ଆମକେ ଦେଇଛନ୍ ଯେ ଖୁବ୍ ଗର୍ବ ଅନୁଭବ ଲାଗୁଛେ। ଆଜ୍ଞା, କେନ୍ତା ଲାଗୁଛେ? ମତେ ବହୁତ ଖୁସି ଲାଗୁଛେ। ସାର୍। ଯାହା ବି ହଉ, ଆଜି ଆମେ କୋଦବେଡ଼ା ଟିମ୍ରେ ଆସିକରି କୋଦବେଡ଼ା ମାନେ ଆମର ନିଜର ଇଜ୍ଜତ ନାଇଁ ରଖିକରି ଆମେ କୋଦବେଡ଼ା ଟିମ୍ର ଇଜ୍ଜତ ଏଇଟା। ଆଜ୍ଞା, ଆଜ୍ଞା। ଆଉ ଆମର ସମସ୍ତ ମାନେ ଯେତେ ଅଛୁ ପାର୍ଟି ସବକର ଇଜ୍ଜତ, ଗର୍ବ ଗୌରବର କଥା ହେ। ସାର୍। ଆଜି ଆମେ ଇନା ସମ୍ମାନିତ ଆମେ ଦୁଇ ଜଣ ହେଇଛୁ ବୋଲିକରି ନାଇଁ ସେ, ଆଜ୍ଞା। ଏଇଟା ଆମର ଟୋଟାଲ ଟିମ୍ ଏକା ସମ୍ମାନିତ ହେ। ଆଜ୍ଞା, ଆଜ୍ଞା। ଆଉ ଇ ଜାଗାରେ ଆମକେ ହୁଏତ ଏଇଟା କାଗଜ ଖଣ୍ଡିକ ହେଇପାରେ, ଆଜ୍ଞା। ହୁଏତ ଏଇଟା ଫୁଲ ତୋଡ଼ା ଗୋଟେ ହେଇପାରେ, ଆଜ୍ଞା। କିନ୍ତୁ ଆମକେ ଯେନ୍ ହୃଦୟ ଭିତରୁ ଭଲ ପାଇବା ଦେଇଛନ୍, ସାର୍। ସେଟା ଏକା ଆମର ଲାଗି ବହୁତ ବଡ଼ ପୁରସ୍କାର ହେ। ଆଜ୍ଞା, ଆଜ୍ଞା, ନିହାତି ସାର୍। ଆମର ଦୁଇ ଲୋକକେ ଦିଆଯାଇଛେ ଯେ ଆମର ଦୁଇ ଲୋକକେ ବୋଲି ହେଟା କିଛି ମାନେ ନାଇଁ ସେ, ଏଟା ଆମର ଟିମ୍କେ ଦିଆଯାଇଛେ, କୋଦବେଡ଼ାର ନାଟ ବୋଲି କରି ଦିଆଯାଇଛେ, ଗର୍ବ ଅନୁଭବ ଆଉ ଆମେ କୋଦବେଡ଼ାର କଳାକାର ବୋଲି କରି ଆଜି ଗର୍ବ ଅନୁଭବ କରୁଛୁ। ଆଜ୍ଞା, ଆଜ୍ଞା, ଆଜ୍ଞା। ଆର୍ ଖୁବ୍ ଖୁସି ଲାଗୁଛେ। ବହୁତ ଖୁସି। ଆଜ୍ଞା ମାନେ ହେଦେ କିଛି ଭେଟି ଦେଇଛନ୍ ଖନ୍ଦିନେ, ଆଉ ଏଦେ ଏଟା ମାନପତ୍ର ବି ଦେଇଛନ୍, ଆଉ ଖର୍ଚ୍ଚା ବି ଭେଟି ଦେଇଛନ୍ ଆଜ୍ଞା। ଏଟା ଯାହା ବି ଦେଇଥାନ୍, ଆଜ୍ଞା, କିନ୍ତୁ ଆମେ ତ ଭିତରକେ ନି ପଶବାର୍ ତା, ସାର୍, ଆଜ୍ଞା ମାନେ ଏଟା ବି ଦେଇଛନ୍। ଆଜ୍ଞା, ଆଜ୍ଞା। ଏଟା ଆମର ତାକର ପ୍ୟାର ହଉଛେ ଆମର ଲାଗି ପୁରା ବହୁତ ଅମୂଲ୍ୟ ସମ୍ପତ୍ତିଟା। ଆଜ୍ଞା, ଆଜ୍ଞା, ନିହାତି ସାର୍। ଖୁବ୍ ଖୁସି ଲାଗଲା। ବହୁତ ଖୁସି। ନିହାତି, ନିହାତି। ଏନ୍ତା ଆପଣଙ୍କର କଲା ଯାହାକି ବଞ୍ଚି ରହନ୍ ଆରୁ ସମସ୍ତଙ୍କୁ ପୁରା ବହୁତ ମନୋରଞ୍ଜନ। ଦର୍ଶକ ମାନକେ ସବକେ ଏନ୍ତି ଆମକେ ଭଲ ପାଇବା ଦିଅନ୍। ଆଜ୍ଞା। ଆଉ ସବୁଦିନ ଲାଗି ଆମର ହୃଦୟ ଭିତରେ ଘର କରି କରି ଥାନ୍, ଆରୁ ଆମେ ବି ସେମାନଙ୍କର ହୃଦୟ ଭିତରେ ସବୁଦିନ ଲାଗି ଘର କରି କରି ଥିମୁ। ସାର୍, ସାର୍। ଏଇଟା ଆମର ଅନୁରୋଧ ହେ, ଆଶା ହେ, ବିଶ୍ୱାସ ହେ। ଆଜ୍ଞା, ଆଜ୍ଞା। କଲା ପୁରା ଆଗକେ ଆଗକେ ଆମର ଯେନ୍ତା ବଢ଼ି କରି ଆମର ଚାଲୁ। ସାର୍, ସାର୍, ନିହାତି ସାର୍। ବହୁତ ବହୁତ ଧନ୍ୟବାଦ ସାର୍। ଆପଣଙ୍କର କଲା ଏନ୍ତା ଜୟ ଜୟ ରହୁ ସାର୍। ଜୟ ଜୟ ରହୁ ସାର୍। ଜୟ କଲା, ଜୟ କଳାକାର। ଜୟ କଳାକାର। ନମସ୍କାର। ନମସ୍କାର। ଅନୁରୋଧ କରିବି ଆମ ଶାନ୍ତି ପାତ୍ର, ଯିଏକି ନମ୍ବର 1 ଆକ୍ଟିଭ ମେମ୍ବର, ଫୁଲ ତଳେ ଯାଇ ସମ୍ବର୍ଦ୍ଧନା କରିବେ। ଆଉ ଚମ୍ପା ନାୟକ ବହୁତ ସେବା କାର୍ଯ୍ୟ କରିଛନ୍ତି, ଉତ୍ତରା ଦେଇ ସମ୍ବର୍ଦ୍ଧନା କରିବେ। ତାପରେ ଧନମତୀ ମାଝୀ, ତାଙ୍କର ଏହି ସମିତିର ସେବା କାର୍ଯ୍ୟ, ବହୁତ ବହୁତ ଧନ୍ୟବାଦ, ତାଙ୍କୁ ଉତ୍ତରା ଦେଇ ସମ୍ମାନ କରିପାରିବେ। ମନୋଜ ପଟେଲ, ଯିଏକି ପଦ୍ମାବତୀରେ ଅଭିନୟ କରିଛନ୍ତି। ଓମ୍ ଶ୍ରୀ ଶ୍ରୀ ମାଟି ଦେବତାୟ ନମଃ। ସେବା ସ୍ୱୟଂ ସହାୟକ ଗୋଷ୍ଠୀ ମାଝୀ, ଜଣେ ଗୁଣୀ ଜ୍ଞାନୀ, ନିଷ୍ଠାପର କଳାପ୍ରେମୀ ଏବଂ ସମସ୍ତ କାର୍ଯ୍ୟରେ ନିରୂପଣ ଲାଭ କରିଛନ୍ତି। ଆପଣଙ୍କ ଶହେ ପରିବାର ପାରମ୍ପରିକ କଥାକୁ ନେଇ ଅତି ଉତ୍ତମ ଭାବେ ସେବା ଦେଇଛନ୍ତି। ଦୀର୍ଘ ଧରି ଆପଣଙ୍କର ପଶ୍ଚିମ ଓଡ଼ିଶାରେ ଖ୍ୟାତି ଅର୍ଜନ କରିଛନ୍ତି। ତେଣୁ ସେବାଶ୍ରୟ ଗୋଷ୍ଠୀ ତରଫରୁ ଆପଣ ସମ୍ମାନିତ କରି ଆମେ ଗୌରବାନ୍ୱିତ। ଜୟ ଜଗନ୍ନାଥ। ସୁଶାନ୍ତ କୁମାର ମିଶ୍ର, ସାବୁନବାଡ଼ି, ସିନାପାଲି, ଜିଲ୍ଲା କଳାହାଣ୍ଡି। ବହୁତ ବହୁତ ଧନ୍ୟବାଦ ବନ୍ଧୁଗଣ। ଆପଣମାନେ ଶାନ୍ତି ଶୃଙ୍ଖଳା ରକ୍ଷା କରି ସମ୍ପୂର୍ଣ୍ଣ କରିଛନ୍ତି ଏବଂ ଆନନ୍ଦର ଉଲ୍ଲାସ ମଧ୍ୟ ହେଇଛନ୍ତି। ଏଣୁକରି ଆମ କମିଟି ତରଫରୁ ତଥା ମା ମାନଙ୍କ ନାରୀ ସଂଘ ତରଫରୁ ଆପଣମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏବଂ ଆସନ୍ତା 2025 ମଧ୍ୟ ଆପଣମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଆଉ ନାଟ୍ୟ ଶେଷ ହୋଇନି, ଆଉ ଅଳ୍ପ ସମୟ ମଧ୍ୟ ଶେଷ ହେବ। ଏଣୁ ଆପଣମାନଙ୍କୁ ବିନମ୍ର ଅନୁରୋଧ, ଶାନ୍ତି ଶୃଙ୍ଖଳା ଟିକେ ଦୟାକରି ବସି ପଡ଼ନ୍ତୁ। ଧନ୍ୟବାଦ। ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ତି ଗୁରୁଶ୍ରୀ ରୋହିତ ନାୟକଙ୍କ ରଚିତ ଏ ବର୍ଷର ସୁପରହିଟ୍ ନାଟକ ଭଲ ମଣିଷକୁ ବଞ୍ଚିବା ମନା। ଉକ୍ତ ନାଟକରେ ଅତ୍ୟନ୍ତ ଖୁସି ହୋଇ ବିନୋଦିନୀ ଶବର ଏବଂ ଜ୍ୟୋତି ଜୈନ ଦୁଇ ଜଣ ବନ୍ଧୁ ମିଶି 40 ଟଙ୍କା ଅର୍ପଣ କରିଛନ୍ତି। ଦୁଇ ଜଣ ବନ୍ଧୁଙ୍କୁ ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଆସଲେ ମେଲୋଡି ନାଚା ନୁଚି ସରାଲେ। ଆର୍ ଦେଖୁଛନ୍ ଆମର ବଡ଼ ବଡ଼ ଆଇ ଗୋ। ଆଇ ମନେ ନେ। ଓ। ଏଟା କେନ୍ଟା? ଲଇଚୁମା। ବୋଇଲେ ହେଟା କେନ୍ତା ଏଟା କୁହାଯିସି? ଆର୍ ଦେଖୁଛନ୍ ଆସଲେ, ଏଟା ମାନେ ଯାହାକି ଆମର ଡ୍ୟାନ୍ସ ଡୁଆନ୍ସ ସରେ କରି ଏଟା ଗୋଟେ ରାମ ବାହାରିଛୁ କି ସୀତା ଆକ୍ଚୁଆଲି? ମୁଇଁ ଇଟା ସୀତା ଏ। ସୀତା ଏ? ଯେ ଧନୁ ଶର କେନ୍ତା ଏ? ବନବାସ ଜିତିଲି କେନ୍ତା? ଧନୁ ଶର କେନ୍ତା ଏ? ଏଟା ବନବାସ ଜିତିଲି ଯେ। ହେନ୍ତା ଏ? ରାମ। ହଇ। ହଁ। ପଛେ ଦେଖିନି। ଆରେ ହେଟା ମାନେ କେନ୍ ଦୁନିଆଟା ମାନେ ଧରିଛୁ ଯେ? ଗିଫ୍ଟ ଦେଲେ ନାନୀ। ବାহ। ଆର୍ କେନ୍ଟା ତା ଦୁଇଟା କେଁ? ଏଟା ହିରୋ ଦୁଇ ଲୋକ ଥିଲେ ନା। ଓହୋ। ତିନି ଲୋକ ନା ହିରୋ ହିରୋଇନ। ହଁ, ହଁ। ୟେସ୍ କରୁଛ ଆରୁ ନି ତ ଆରୁ ମସ୍ତ। ତ ବି ମିଲଲା କେଁ? କେନ୍ଟା ଯେ ଫାଡ଼ି କରି ଦେଖ, ଦେଖ। ଆର୍ ଟଙ୍ଗା ବି ଦେଖୁଛ ତ ଆକ୍ଚୁଆଲି। ଆକ୍ଚୁଆଲି ଏ ହୋ ହିରୋ ହିରୋଇନ ମାନକେ ଖାଲି ବଡ଼େ ଛଡ଼ାସନ୍। ଆରୁ ଦେଖୁଛନ୍ ଫାଲ୍ ଆମର ଫଟୋ ଫୁଟା ବି କାଢ଼ି ଅଛନ୍ ଆମର ବହେନ ମାନେ ଆସଲେ ଆରୁ। ମସ୍ତ। ଆର୍ ଭିଲିଆନ ଆଜ୍ଞା କାଢୁଛନ୍ ବୁଆ କ୍ୟାମେରାମ୍ୟାନ, ଓହୋ। ଜାନସ କାଢ଼ି ଆଜ୍ଞା? ଶିଖୁଛେ। ହେଟା ତ। ଦେଖୁଛନ୍ ଆମର ବହେନ ମାନେ ଏଟା ସକାଲୁ କାଢ଼ି ଅଛନ୍। ବହୁତ ଖୁସିର ଦିନ ହେ, ଯାହାକି ଆମର ଦାଦା ଆଜି, ଯାହାକି ଜନକ ଦାଦା ଆସିଛନ୍ ଆମର ଟିମ୍ କେ। ଆଉ ଦାଦା ନମସ୍କାର। ନମସ୍କାର। ଭଲ ଅଛନ୍ ତ ପୁରା? ହଏ ଦାଦା, ଦୁଃଖେ ସୁଖେ। ଆଉ ଯାହାକି ଆମର ଆଜି ପ୍ରତୀକ ଦାଦାର ତାକ ଯାହାକି ଆକ୍ସିଡେଣ୍ଟ ହେଇଗଲା ତାଙ୍କର କାଲି ଯାହାକି। ହଁ ଦାଦା। ଆଉ ଆମର ଭୋଜି କରୁଥିନୁ ଆଉ ଆସଲା ବେଲେ ଆଉ ତାଙ୍କର ଟିକେ ଦେହି ନେ ଟିକେ ମାଡ଼ ଫାଡ଼ ବାଜିଛେ। ସେଥିର୍ କାଜେ ଆମର ଜନକ ଦା ଆଜି ଆମକେ ବହୁତ ସାହାଯ୍ୟ କରିଛନ୍, ସେଥିର୍ କାଜେ ବହୁତ ବହୁତ ଧନ୍ୟବାଦ। ଆଉ ଭଲ ଅଛ ତ ଦାଦା? ହଁ ଦାଦା, ଭଲ। ଆଉ ଆମର ଟିମ୍ କେ ଆଜି ଯାହାକି ଆସିକରି କେତେ ଖୁସି ଲାଗଲା, ସେ ବିଷୟରେ ପଦେ କହନ୍। ବହୁତ ଖୁସି ଲାଗଲା ଦାଦା। କୋଦବେଡ଼ା ପାର୍ଟିକେ ଆସିକରି ଯେ କଳାକାର ମାନେ ସମସ୍ତେ ଭଲ ଅଛନ୍, ସମସ୍ତେ ହିଂସା କ୍ରୋଧ ନାଇଁ, ସମସ୍ତେ ପୁରା ମିଳିମିଶି ଅଛନ୍। ତ ବଢ଼ିଆ ଲାଗଲା। ଆଚ୍ଛା। ଆଉ ଯାହାକି ଦାଦା ତ ନୂଆମାଲ ପାର୍ଟିରେ ଏ ବର୍ଷ ଯାହାକି ହିରୋଇନ ଭୂମିକାରେ ଅଛନ୍। ତ ଆଉ କାଣା କହିବାର? ଦାଦା, ନୂଆମାଲ ପଡ଼ା ବେଲେ ନୂଆମାଲ ପଡ଼ା ନାଟ ଭାଙ୍ଗି ସାରଲା ନା। ଭାଙ୍ଗି ସାରଲା? ହଏ। ଆଚ୍ଛା। ଲକ୍ଷ୍ମୀ ପୂଜା ସରଲା ପରେ ନାଟ ଭାଙ୍ଗି ସାରଲା ନା। ତ ମୁଇଁ ଘରେ ଏକା ଅଛେ ନା, ପ୍ରୋଗ୍ରାମ ତ ନାଇଁ କରବା। ହଁ। ହଏ। ଆଉ ଯେନ୍ ପାର୍ଟି ଯାହାକି ବିଜନେସ୍ ଗୋଟେ ଚଲୁଛେ, ଯେନ୍ଟା କି କପଡ଼ା ଦୁକାନ। ଆଚ୍ଛା। ଆଉ ନାଟରୁ କାଣା ବିଦାୟ ନେବେ ନା କି କେନ୍ତା? ନାଇଁ, ନାଟରୁ ତ ହଏ ହେନ୍ତି ତ ବେଲେ ନାଟକେ ଇସ୍ତଫା ଦେବି ବୋଲିକରି ଭାବିଛେଁ ବଲନ। ହଁ। ଆଗକେ ଆର୍ କାଣା ହଉଛେ ଯେ ଦେଖୁଁ। ଆଚ୍ଛା। ନାଇଁ, ହେଲେ ବି ନାଇଁ, କଳାକାର ଜୀବନ ତ ନାଇଁ, ଜୀବନ ତ ନାଇଁ ମାଡ଼େ ଦାଦା। ଯେହେତୁ ଆମେ କଳାକାର ହେ। ଯାହାକି ନୂଆ ସିଜନ ଆସଲେ କୌଣସି ନୂଆ ପାର୍ଟି ଗୋଟେ ବି ଯାହାକି ନାଇଁ କି ରହିବା ଆଶା ବି ଅଛେ। ଆଉ କାଣା ଆଗକେ କାଣା ବେଲେ ଉଦ୍ଦେଶ୍ୟ ଅଛେ? ହିରୋଇନ କରିମି ନା ବୋଲି କରି ଅଛେ କି ଆଗକେ କାଣା ଗୋଟେ ଭାବିଛନ୍ ଇ ବର୍ଷ ଯାହାକି? ହିରୋ ତ ନାଇଁ କରେ ବୋଲଛେ ଯେ, ଏ ହିରୋଇନ ତ ନାଇଁ କରେ ନା ବୋଲଛେ। ହଁ। ହିରୋ କରିବି ବୋଲଛେ। ହଁ। ତ ଆମର୍ ସେ ଯେନ୍ ହୁକ ଗୁରୁ, ହଁ, ସେ ଲୋକ୍ ବୋଲୁଛନ୍ ଯେ ନାଇଁ, ତୁଇ ହିରୋଇନ ଏଖା କରବୁ ନା ବୋଲି କହୁଛନ୍। ହଁ। ତ ମୁଇଁ ହିରୋ ଏଖା କରବି ବୋଲଛେ, ହିରୋଇନକେ ଛାଡ଼ି ଦେବି ନା, ଇସ୍ତଫା ଦେଇଦେବି। ଆଚ୍ଛା। ଏ ବର୍ଷ ଯାହାକି ଦର୍ଶକ ବନ୍ଧୁମାନେ, ଯାହାକି ଆପଣକେ ହିରୋ ଭୂମିକାରେ ଦେଖିପାରନ୍ ନାଇଁ କି, ଆର୍ ସିଜନରେ ନାଇଁ କି। ଆଉ ବହୁତ ବହୁତ ଧନ୍ୟବାଦ ଆମକେ ଯାହାକି ଆଜି ଆସିକରି ବହୁତ ସହଯୋଗ କରିଥିବାରୁ ବହୁତ ବହୁତ ଧନ୍ୟବାଦ। ଆଉ କିଛି ଗୋଟେ ଦର୍ଶକ ବନ୍ଧୁମାନଙ୍କ କାଜେ ଗୀତ ଗୋଟେ ହଉ, ଯାହାକି ଏତେ ଦିନ ପରେ ଯାହାକି ଆମର ଅନୁଷ୍ଠାନକେ ନୂଆ କରି ଆସିଛ, ଯାହାକି ଆମର ଅନୁଷ୍ଠାନ ବି ନୂଆ ହେ ଦାଦା, ଫିର୍ ବି ଆଜି ପୁରା ନୂଆ କରି ଆସିକରି ଆମକେ ବହୁତ ଫେଭରାଇଟ୍ ବେଲେ ତ ଦାଦା ଏଟା ଏ ନା, ତମର ସେ ଯେନ୍ ଗୀତ ଗାଇଥିଲି ହେ ଗୀତ। ଠିକ୍ ଅଛି, ସେଟା ବି ହଉ, ଯାହା ବି ହଉ। ଭମର କଲା ଭମର, ଭମର କଲା ଭମର, ଭମର କଲା ଭମର, ଭମର କଲା ଭମର। ରସେ ରସେ ମତେ ରସି ନିଅ, ମୁଁ ତୁମର, ତୁମର। ଭମର କଲା ଭମର, ଭମର କଲା ଭମର। ବହୁତ ବହୁତ ଧନ୍ୟବାଦ ଦା। ଠିକ୍ ଅଛେ, ଏନ୍ତା ସହଯୋଗ କରି ଚାଲୁଛନ୍। ଯେନ୍ ପାର୍ଟି ବି ମନେକର ଆପଣ ତ ଯେ ଗୋଟେ ଯାହାକି ବେଲେ କେନ୍ ଅନୁଷ୍ଠାନରେ ରହନ୍, ଆଉ ଏଇ ବର୍ଷ ଯାହାକି ଯେନ୍ ଅନୁଷ୍ଠାନ ମନେକର ବିପଦ ଆପଦ ଏନ୍ତା ସହଯୋଗ କରୁଛନ୍, ଆର୍ ଆପଣଙ୍କର ଏନ୍ତା ସହଯୋଗ ନିହାତି ଆମର ଉପରେ କାମ୍ୟ ହେଉଥିବ ସାର୍। ନମସ୍କାର ଦା, ରହୁଛୁଁ। ଆରୁ ଆମର ଆଜି ଦେଖିଛନ୍, ଦେଖି ଆସିଥିଲେ ଆମର ଦାଦା ମାନେ ବି। ଭଲ ଅଛ ତ? ହେଁ? ଦାଦା କି ନାନୀ ହେ, ନନୀ ହେ? ଓ, ନାନୀ ମାନେ ନା କି? ଆରୁ ଆମର ଛୋଟ ନାନୀ ମାନେ ବି ବସିଛନ୍, ଆରୁ ଉପରେ ବଡ଼ ନାନୀ ବସିଛନ୍। ଆଉ ଭଲ ଅଛ ତ ପୁରା? ହଏ। କେନ୍ତା ଲାଗଲା ନାଟଟା? ଭଲ ଲାଗଲା। ହେଁ? ଭଲ ଲାଗଲା। ଭଲ ଲାଗଲା। ଆରୁ ଇଫାଲ ବି ଆମର ନନୀ ଗୋଟେ ଅଛନ୍, ଦେଖିଛନ୍ ପୁରା। ଆମର ହେ ରିଙ୍କୁ ଦା? କେନ୍ତା ଏଇଟା? ତମର ବଡ଼ ମା କି କେନ୍? ହେଁ? ତମର ମା ହେ? ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ତମେ ବି ତ 2 ଦିନ ଯାହାକି ଅନୁପସ୍ଥିତ ଥିଲ, କାହିଁ ଯାଇଥିଲ ଆକ୍ଚୁଆଲି କହିଦେଖ। ଟିକେ କାମ ଥିଲା। କେନ ଯାଇଥିଲ କି? ଝାରସୁଗୁଡ଼ା। ଝାରସୁଗୁଡ଼ା ଯାଇଥିଲ। ଆଚ୍ଛା। ଆଉ ରିଙ୍କୁ ଦା ବି ଯାହାକି ରିଙ୍କୁ ବହିନା ନା ବି। ନାନୀ ନା? ଦିଦି। ଆଚ୍ଛା, ଆଚ୍ଛା। ଆମର ନାନୀ ଯାହାକି ଯାଇଥିଲେ ଝାରସୁଗୁଡ଼ା, ଆଉ ତାଙ୍କର ମହେନ୍ଦ୍ର ଭାଇ ଯାହାକି ଆସିଥିଲା, ଆଜି ଯାହାକି ଆର୍ ଆସଲେ ନା। ଆରୁ ଧୀରଜ ଭାଇ, କେନ୍ତା ଅଛୁ? ତୋକେ ବି ନାନୀ ନା କେଜେ? ନାନୀ ନା ରେ? ନନୀ ନା ନାଇଁ ହୋ? ଇଟା ଦିନରେ ଭାଇ ଆଉ ରାତିରେ ଭଉଣୀ। ଓ, ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା? ଯେ ଭଲ ଅଛ ତ ପୁରା? ଯାହାକି ଏବେ 2-3 ଦିନ ଛୁଟି ମିଲଲା, ଘରେ କେନ୍ତା ମौज ମଜଲିସ୍ କଲ? ଘରେ ଗଲେ ଭଲ ଲାଗଲା। ଯେ ଆମେ ଭୋଜି କନୁ କେନ୍ତା ତମର ଦୁଇ ଲୋକ ନି ଆସିଛନ, ମତେ କହ ଟା ଫାଷ୍ଟ। ନାଇଁ, ବେଲେ ସେ ବର୍ଷା କାଜେ ନା ସେ ଧାନ ମାନେ ଭିଜି ଗଲା ତ ସେଟା ସୁଖା ସୁଖି କରବା ଲାଗି ନାଇଁ ଯାଏ। ଆଚ୍ଛା, ଆଚ୍ଛା। ତୁଇ କେନ୍ତା ନାଇଁ ଆସି? ମୁଇଁ ବେଲେ କାଣା କି ଆମର ଫ୍ୟାମିଲି ଭୋଜି ଥିଲା ଯେ ନାଇଁ ଆସିନା। ହେନ୍ତା ହେ। ଆଚ୍ଛା, ଠିକ୍ ହେ। ଯାହାକି ଆରୁ ଦୁଇ ଜଣ ଆଜି ଯାହାକି ମସ୍ତ ପୁରା ଅଛନ୍। ଆରୁ ତାଙ୍କର ଆଜି ସାଙ୍ଗସାଥି ମାନେ ବି ଆସିଛନ୍ ଯେ ବହୁତ ଖୁସି ଅଛନ୍ ଯାହାକି। ଆଉ ଆଜି ପଦ୍ମାବତୀ ଦେଖୁଛନ୍ ପୁରା ସରାଇ ଦେଲେନ ତାଙ୍କର କାମ ଧାମ ପୁରା। ଭଲ ଅଛ ତ? ଲେଟ୍ ହେଇଗଲା ନା ହୋ। ହେଁ? ଲେଟ୍ ହେଇଗଲା। କେଁ କରବ, ଲେଟ୍ ହେଲେ ବି ଆଜି ବହୁତ ଦୂର ଯିବାଟା ଫେର୍ ଦର୍ଶକ ବନ୍ଧୁ ମାନେ। ଫିର୍ ବି ଆଉ ଆମର ଟଙ୍କର ଦେଖୁଛନ୍। ଇଥିନ୍ ଆକ୍ଚୁଆଲି ବଢ଼ିଆ ଦିଶନ୍ ଗେଟଅପ୍ ଦେଖୁଥିବେ ହେଦେ। ଇ ଗେଟଅପ୍ ନେ ଦର୍ଶକ ବନ୍ଧୁ ମାନେ ଆକ୍ଚୁଆଲି ବହୁତ ପସନ୍ଦ କଲେ ଦେଖ ହେଦେ। ଠିକ୍ ଅଛେ, ଚାଲନ୍ ଷ୍ଟେଜ୍ ଆଡ଼କେ ଟିକେ ବୁଲି ବୁଲା ଯିମା, ଚାଲନ୍। ପାର୍ଟି ନୁ ଖେଦି ଦିଆ ହେଇଛେ ଦେଖୁଛନ୍, ଅର୍ଦା ବଟା କେ ଆମର ପୁରା ତ ପେଣ୍ଟିଂ ରୁମ୍ ଥିଲା ଆକ୍ଚୁଆଲି, ଇଟା କି ଅର୍ଦା ବଟା ନେ ଜାଗା ଦିଆ ହେଇଛେ ଦେଖୁଛନ୍। ଆକ୍ଚୁଆଲି ତ କେଁ ହେଲା ଆଜି ଖେଦି ଦିଛନ୍ ଇଟା ପାର୍ଟି ନୁ? କେଁ ହେଲା ଆଜି ପାର୍ଟି ନୁ ଖେଦି ଦିଛନ୍ ସବୁ, ଏଇଟା ଆମର ପଦ୍ମା ଖେଦି ଦିଛନ୍। ଆଚ୍ଛା। ତୁଇ ବେଲେ କାଲି ଖୁବ୍ ଗୁଏଲ ଝଗଡ଼ କଲୁ କି ନି, ଏଥିର୍ ତୋକେ ଆକ୍ଚୁଆଲି ଖେଦି ଦିଆ ହେଇଛେ। ଦର୍ଶକ ଦେଖ, ଅର୍ଦା ବଟା ନେ ଯାହାକି ତାର ବଚକା ପେଣା ବାନ୍ଧି କରି ରହିଥିଲା, ଆରୁ ଏକ୍ସଟ୍ରା ଏକା ଥିଲା ନା, ନାଇଁ କି? ହଏ, ହଏ। ହେଁ? ହଏ, ଆଉ ତମର ସିଷ୍ଟର ମାନେ ଆସିଥିଲେ। ଆଚ୍ଛା। ଆରୁ ସମସ୍ତେ ଦେଖୁଛନ୍ ପୁରା, ଦେଖି ଦୁଖା ବି ଆସିଛନ୍ ଆମର ଦାଦା ମାନେ, ଯାହାକି ଏଠି ଦର୍ଶକ ବନ୍ଧୁ, ଆମର ନାଟଟା ସରିକରି ଆମର ଷ୍ଟେଜ୍ ଖୋଲା ଖୋଲି ଅଲରେଡ଼ି ସମସ୍ତେ ଚଲେଇ ଦେଲେ ନା ଦେଖୁଛନ୍। ଆରୁ ଆଜି ଟିକେ ବହୁତ ଦୂର ଯିବାର ଅଛି, ସେଥିର୍ କାଜେ ସମସ୍ତେ ପୁରା ଖୋଲା ଖୋଲି କରୁଛନ୍। ଆରୁ ସମୀର ଭାବୁଛେ କେନ୍ତା କରି ଏତ୍କି ଦୂର ଯିମୁ ହୋ, ଶୀତ କରୁଛେ ବୋଲଛେ। ଆରୁ ଆମର ବଡ଼ୁ କେକେଟା ଭରୁଛେ ଦେଖୁଛନ୍। କେଣା ଭରୁଛେ ବଡ଼ୁଆ? ମାଉଥ କେ। ଆଚ୍ଛା। ଆରୁ ବଡ଼ୋର ବି ଅସ୍ତ୍ର ନି କାମ ଦେବାର ଯେ ତାକେ ବହୁତ ମନ ଦୁଃଖ ଅଛି ନା ବଡ଼ୋ? ଯାହାକି ତାର ଲାଇଟ୍ ସାମାନ ମାନେ ଟିକେ ଖରାପ ହେଇଯାଇଛେ। ସେଦିନ ଆର୍ ବର୍ଷା ଯୋଗୁଁ ପୁରା ସବୁ ଭିଜି ଗଲା କି ନି। ଲାଇଟ୍ ମାନେ ବି ଆକ୍ଚୁଆଲି ନି ଜଲବାର, ସେଥିର୍ କାଜେ ସେ ମନ ଦୁଃଖ ଅଛି ଯେ ତାର ପରଫର୍ମାନ୍ସ ସେ ଠିକ୍ ସେ ନି ଦେଇ ପାରବା। କାଣା କରବା? ଆର୍ ଆମର ଦେଖୁଛନ୍ କେତେଟା ନାଁ ଦେମୁ ଯେ ତ କହି ନାଇଁ ପାରୁ, କେନ୍ ନାଁ ନେ ଡାକମୁ। ଆପଣମାନେ ଗୋଟେ ଅପସନ୍ ଦେବେ ଆକ୍ଚୁଆଲି। ଆପଣମାନେ କେତେ? ହଁ, ବଡ଼। ଗୋଏଲ ଲାଗି ଲାଗି ନି ବୋ, ଆକ୍ଚୁଆଲି କେତେଟା ନାଁ ଦେଖ ହେଲା ନା, ସାତଟା କି ଆଠଟା ନାଁ ହେଲା ନା, କେନ୍ ନାଁ ନେ ଡାକମୁ, ଆଉ କେନ୍ ନାଁ ଆକ୍ଚୁଆଲି ସୁଟ୍ କରବା, ଦର୍ଶକ ବନ୍ଧୁମାନେ କମେଣ୍ଟରେ ଟିକେ ଜଣାବେ। ଗୋଟେ ଦିନେ ତ ଗୋଟେ ନାଁ ଯାହାକି ଇଟା ହଉଛେ। ହଁ ବୁଆ। ଆମ ଟଙ୍କା ଗୁରୁ ଯେନ୍ କହୁଛ, ମୁହଁ ଏଡ଼କି ଥିଲା, ମୁହଁ ନି ଏଡ଼କି ହେଇଗଲା ନା। କେଥିର୍ କାଜି? କେଥିର୍ ଲାଗି ସେ ପହଲେ ସେ ଆମେ ଜାନମୁ। ଇଟା tractor beet, tractor beet. Tractor beet ଜାନେ କି? ମୁଁ ନାଇଁ ନା। ମୁଁ ନାଇଁ ନା। କିନ୍ତୁ ଇ ଲୋକର ନା କେତେ ତାର ବି ଏଡ଼କି ହେଇଗଲା ନା। ଯେ କି ତାର ଏମିତି ପର୍ସନାଲ ଏମିତି କହନା। ଇ ଲୋକର ନା ଯେତେଟା ହେଲା ନା ଦର୍ଶକ ବନ୍ଧୁ, ମୁଁ ତ ନାଇଁ କହେ ଏବେ। ଟିକେ ଲେଖିକରି ଜଣାବି ନା ଆପଣମାନକେ ଯେ କେତେଟା ନା। ଆରୁ ଦର୍ଶକ ବନ୍ଧୁ, କାଲକେ କେନ୍ କେନ୍ ନ ଭୋଜି କରିଛନ୍ ଯେ ଟିକେ ଜଣାବେ ନିହାତି ଭାବେ। ଏନ୍ତା ଆମର୍ ମौज ମଜଲିସ୍ ଚାଲିଛେ। ଦର୍ଶକ ବନ୍ଧୁ, ଯାହାକି ଆମର୍ ପ୍ରୋଗ୍ରାମ ସରିଲା ପରେ ଉଖୁମା, ଚୁଡ଼ା ଉଖୁମା, ମିକ୍ସଚର ଆର୍ ବିସ୍କୁଟ, ଯାହାକି ଆମର୍ ଲଡୁଗାଁର ମା ମାନେ ଦେଇଛନ୍। ଆରୁ ଆଜ୍ଞା ତ ପୁରା ଫାଷ୍ଟ ନୁ ତିଡ଼ି ଦେଇଛନ୍। ଆରୁ ଆଜ୍ଞା, ଆକ୍ଚୁଆଲି କାଣା ହେଲା ସାର୍, ଆକ୍ଚୁଆଲି ତଣ୍ଟିଟା? ଏଟା ସାର୍, ଆକ୍ଚୁଆଲି ହେଦିନ ପଡ଼ିଗଲି ଯେ ଭେନ୍ ଟିକେ ଲଦି ହେଇଛେ ବୋଇଲା ଡକ୍ଟର ଯେ। ଆଚ୍ଛା। ବ୍ୟାକ୍ ମଲକେ ନି ହେବାର୍। ଆଚ୍ଛା। ଫିର୍ ବି ନିଜେ ତ ସାର୍ ଦୁଃଖ କଷ୍ଟ ସହି କରି ବି ପ୍ରୋଗ୍ରାମ ଛିଡ଼ି ଯିବ ବୋଲେ କରବାର ପଡ଼ବା। ଦର୍ଶକ ଆର୍ ଜାନବେ କେନ୍ଟା? ନିହାତି ସାର୍। ଦର୍ଶକର ମନ କେତେ ଯେନ୍ତା କରି ବି କିଣବାର ପଡ଼ବା ନା। ଏଟା ତ ଆକ୍ଚୁଆଲି ଦେଖନ୍, କଳାକାରର ଦୁଃଖ ଦେଖୁଛନ୍ ଦର୍ଶକ ବନ୍ଧୁ। ଟିକେ ବି ହଲେ ନାଇଁ ହେବାର୍ ସାର୍, ମୁଁ ରାତିରେ କାନ୍ଦି କାନ୍ଦି କରି ଆଜି ମୁଇଁ ପ୍ରୋଗ୍ରାମ କରିଛେ। ଆଉ ଯାହାକି ପ୍ରତୀକ ଭାଇର ଗୁଟେ ବି ଆକ୍ସିଡେଣ୍ଟ, ହଁ। ଆଜ୍ଞାଙ୍କର ଗୁଟେ। ଆଜ୍ଞା। ଆଜ୍ଞା, ଯାହାକି ଆସିକରି ଯେନ୍ ପରିବେଷଣ କଲେ ଆପଣଙ୍କର କଳା, ବହୁତ ବହୁତ ଧନ୍ୟବାଦ ସେଥିର୍ କାଜେ ଆକ୍ଚୁଆଲି ଆଜ୍ଞା। ପ୍ରତୀକ ଭାଇର ଟିକେ ଖଣିଆ ଖାବରା ହେଇଛେ, ସେଥିର୍ କାଜେ ସେ ଆସି ନି ପାରଲା ଆରୁ ନାଇଁ କି? ସେ ମୁହଁରେ ଟିକେ ମେକଅପ୍ ଲଗେଇ ନି ପାରଲେ, ସେଥିର୍ ଲାଗି। ଠିକ୍ ଅଛେ। ଆଉ କାଣା ହେଇଛେ ଆକ୍ଚୁଆଲି? ଚୁଡ଼ା ଉଖୁମା, ମିକ୍ସଚର ଆର୍ ବିସ୍କୁଟ। ହଁ। ଆର୍ ଚା ଦଉଛନ୍ ଆମର ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ସାର୍, ଖାନା ପିନା ବହୁତ ବଢ଼ିଆ। ସେଦିନ ବି ମସ୍ତ ଦେଇଥିଲେ ଯାହାକି। ସେଦିନ ବି ଚିକେନ ଫିକେନ, ମଟନ ଫଟନ, ମାଛ ଫାଛ କରିଥିଲେ। ଆଉ କାଲି ବି ପନିର ଫନିର ମସ୍ତ ବଢ଼ିଆ ବନେଇଥିଲେ। ନିହାତି। ଆମର ଲାଗି ରୁଟି ବନେଇ ଦେଇଥିଲେ। ଆଜ୍ଞା, ଆଜ୍ଞା। ନି ଖାଇବା ଲୋକମାନଙ୍କର ଲାଗି। ଆଜ୍ଞା, ଆଜ୍ଞା। ଆଉ ଏଟା ସକାଳୁ ଗୋଟେ ଟିଫିନଟା ଯିବା ବେଲଟା ସଂଛଣନ ପାର। ସଂଛଣନ ପାର ଚାଲିଛି ନା? ଆଜ୍ଞା। ଆର୍ ଇଫାଲ ବି ଦେଖୁଛନ୍ ଆମର ସ୍ୱାଧୀନ ଭାଇ, ଟଙ୍କ, ତାପରେ ମଞ୍ଜୁରୀ। ଆରୁ ଆମର ସ୍ୱାଧୀନ ଭାଇ ତାକର ସାନ କି ବଡ଼ ହୋ ହେଟା? କି ତୋର କୋକା? ଆଚ୍ଛା। ଆରେ ଫାଲ ଆମର ମ୍ୟାନେଜର ଆଜ୍ଞା ବି ତିହିଡ଼ି ଅଛନ୍ ନା ନି କହ ନା। ଖୁବ୍ ଭୋକ୍ ଲାଗଲା ଆଜ୍ଞା। ଠିକ୍ ଅଛେ। ଆର୍ ଖାନା ପିନା ଚାଲିଛେ ଦର୍ଶକ ବନ୍ଧୁ, ଆର୍ ଆଜି ତ ଟିକେ ଲଙ୍ଗ ଟୁର୍ ହେବା, ଯାହାକି ଯିବାକେ ଯେ ବହୁତ ଲେଟ୍ ହେଇପାରେ ନାଇଁ କି ଆଜ୍ଞା? ସାର୍, ବହୁତ ଲେଟ୍ ହେବା। ଆଜ୍ଞା, ଆଜ୍ଞା। ଝରିଗାଁ ନୂଆଗୁଡ଼ା ବୋଲେ ତ ଆମେ କେତେ ଦୂର ଅଛୁ ଏଇଟା? ଲଡୁଗାଁରେ ଅଛୁ। ଆଜ୍ଞା। ନିହାତି। ଘାଟି କେନ୍ ଆଡ଼ୁ ଚଢ଼ମା, ଆମପାଣି ଆଡ଼ୁ ଘାଟି ଚଢ଼ମା। ସେଟା ବି ଦେଖାମା ଆଜି। ଆଜ୍ଞା, ଫେର୍ ଯିମା ମୈଦଲପୁର। ମୈଦଲପୁର ଥାନା ଛକରୁ ବଜାର ପଡ଼ିଆରୁ ରାଇଟ୍ କାଟମା, ସିଧା ପଲାମା ଝରିଗାଁ। ଆଜ୍ଞା, ଆଜ୍ଞା, ଠିକ୍ ଅଛି ସାର୍। ପ୍ରିୟ ଦର୍ଶକ ବନ୍ଧୁ, ଆମେ ଯାହାକି ଏବେ ଲଡୁଗାଁରୁ ବିଦାୟ ନେଇକରି ବାହାରନୁ। ଆଉ ଆଜି ଯାଉଛୁଁ ଯାହାକି ଆମ ଝରିଗାଁ ଏରିଆ, ଯାହାକି ନୂଆଗୁଡ଼ା। ଆଉ ଆସନ୍, ସେ ଜାଗାକେ ପୁରା ଫୁଲ୍ ମଜା, ଫୁଲ୍ ମସ୍ତି ହେବା। ଆଉ ଚାଲନ୍। ଝରିଗାଁ ନୂଆଗୁଡ଼ା। ଆଉ ଭିଡ଼ିଓରେ ଆଜି କେନ୍ତା ଲାଗଲା ନିଶ୍ଚୟ ଜଣାବେ। ରହୁଛେ ଆପଣଙ୍କର ଏସ୍କେ ପତି। ନମସ୍କାର। ଜୟ କଳା, ଜୟ କଳାକାର।